Hey guys, welcome to our channel. Sorry guys, ଇ ଚ୍ୟାନେଲଟା ମୋର୍ ନୁହେଁ, ଆକ୍ଚୁଆଲି ଇ ଚ୍ୟାନେଲଟା ସୁଭାଶିଷର। ମାନେ ଆଜି ଟିକେ ମୁଇଁ ପୁରା ଫିଟଫାଟ୍ ଅଛେଁ ତ, ସେଥିଲାଗି ଆଜି ଟିକେ ଷ୍ଟାଇଲ୍ ମାରବାର୍ ଲାଗି ମୁଇଁ ଇତାର ବ୍ଲଗ୍ ଚ୍ୟାନେଲରେ ପଲେଇ ଆଇଲି। ଇଣ୍ଟ୍ରୋଟା ପହିଲା ଏଇଟା ମୁଇଁ ଦେଇ ଦଉଛେଁ। ବୋଇଲେ ଆମର୍ ଗେଟଅପ୍ ଦେଖିଛ ଆଜି ଜାଣିପାରୁଥିବ, ଯାହିଁ ହେଲେ ଆଜି ଗୁଟେ ବୁଲବା ଜାଗାକେ ଆମେ ଯାଉଛୁଁ। ବୋଇଲେ କେନ୍କେ ଯାଉଛୁଁ, ସୁଭାଶିଷ କହିବେ। କେନ୍କେ? ଆଜି ଯାଉଛୁଁ ଆମେ ଡମରଗାଡ଼। ଆଉ ସେନେ ଏବେକା ଚାଲିଛେ ନବରାତ୍ର। ନବରାତ୍ର ହେଲା। ଗାଇଜ୍, ଆମେ ଏଇଟା ବାହାରଲୁନ ଆମର୍ ଗାଁ ରାସ୍ତାରୁ, ତାମାନେ ରାସ୍ତା ଏଇଟା ରାସ୍ତାରେ ହେଲୁ। हम मालूम है, तेरे बाप को मत सिखा, चल। ଆଉ ଏବେ ଆମେ ଯିମୁ, ଏଇଟା ଦେଖିପାରୁଥିବ। ବ୍ୟାକଗ୍ରାଉଣ୍ଡ ତ ପୁରା ମସ୍ତ ଅଛି, ଦେଖୁଛ। ଆମର୍ ଇଆଡ଼େ ଧାନ ହେଲାନ, କାର୍ କାର୍ ଆଡ଼େ ଧାନ ହେଲାନ କହିବ ହେଲା, କମେଣ୍ଟରେ କହିବ। କମେଣ୍ଟ ସେୟାର କରବ। ଆଉ ଆମେ ଏବେ ବାହାରଲୁ। ଓକେ। ବାଏ। चलो। चैनल को सब्सक्राइब करो पहले। हाँ, जल्दी करो। मुझे पता है कि आप लोग नहीं करते हो, वीडियो देखते हो लेकिन सब्सक्राइब नहीं करते। ये लाल कलर का बटन है, इसे दबाओ, जल्दी दबाओ, जल्दी दबाओ, फिर मैं शुरू करूँ। दबा दो जल्दी। दबा दिया? घंटी भी दबा देना, ठीक। ସାଙ୍ଗମାନେ, ଆମେ ଏଇଟା ଆମର୍ ମେନ୍ ରୋଡ଼କେ ଚାଲି ଆସିଛୁଁ। ଆଉ ଏବେକା ଆମର୍ ଘୁଡ଼ାରେ ଟିକେ ଦାନା ନାଇଁନ ବୋଇଲେ ବୁଝି ନାଇଁ ପାରୁଥିବ, ବୋଇଲେ ଆମର୍ ଘୁଡ଼ାକେ ଟିକେ ଦାନା ଦେମା। ଚାଲ, ଆମର୍ ଘୁଡ଼ାକୁ ଟିକେ ଦାନା ଦେମା, ଆଉ ତାରପରେ ଆମେ ତାରପରେ ଆମର୍ ଡେଷ୍ଟିନେସନକେ ଆମେ ବାହାରମା। ଓକେ, ଚାଲ। କଟା ମିଟ୍ ମିଟ୍ କରୁଛେ, 50 ଟଙ୍କା ତେଲ ଭରମୁ ଭାଇ, ଗରିବ ଦୁଃଖୀ ଲୋକ। ଦେଖୁଛୁ, ଆମର୍ ପାଖେ FZ ଅଛେ ନା କାଏଁ, ଆମର୍ କାଁ ବୋଲସନ୍ ଯେ KTM, ଆମର୍ ଏଇଟା ଗୋଟେ ଅଛେ। ଗାଇଜ୍, ଆମର୍ ବାଇକ୍ରେ ଆମର୍ ତେଲ ପଡ଼ଲା, ଇଟା ଆମେ ବାହାରଲୁ ଆମର୍ ଡେଷ୍ଟିନେସନକେ। गाइस, अभी तो सफर शुरू अरे, कहना क्या चाहते हो? हुई है, इसलिए हम हिंदी को जाओ। शाबाश बेटा। ଗାଇଜ୍, ଏବେ ଆମେ ଏଇଟା ବାହାରଲୁ, ବୋଇଲେ ରାସ୍ତାଘାଟେ କାଣା ବ୍ଲଗ୍ ବନାମୁ, ଆର୍ ଡାଇରେକ୍ଟ ସେ ଜାଗାକେ ଯାଇକରି ଆପଣଙ୍କୁ କହୁଛୁ ଆମେ, ଆର୍ ବିନା ବକ୍ ବକ୍ କରି ଚାଲ, ମାନେ ଏକରି ଭେଟ ପଡ଼ମା, ହେଲା? ମାନେ କେନ୍ତା କାଣା ହଉଛେ ପୁରା ଫୁଲ୍ ଦେଖାମୁ, ନା, ଖୁବ୍ ଏନ୍ଜୟ କର୍ମା। ଭାଇ, ଆ ଦେଖ, ଅଟୋଟେ ଆମର୍ ପାଖେ ମିଲଲା, ନାଇଁ ଦେଖି କେତେ ଦିନୁ, ଆଜି ଏଇଟା ଦେଖିଲି, ଯାହା ବି ହଉ। ବାଇକ୍ ଷ୍ଟାଣ୍ଡରେ ଏଇଟା ବାଇକ୍ ରଖମୁ। ବୋଇଲେ କାଁ ଟିକେଟ୍ କରୁଛ? ହେନ୍ତା କେନ୍ତା କରୁଛ ଭାଇ? ଚିହ୍ନା ଜଣା ଲୋକକୁ ବି ଟିକେ ଛାଡ଼ି ଛୁଡ଼ା ଦେନେ। କେତେ ଟଙ୍କା ଏଇଟା? ବା, ତମେ ବି ଲୁଟି ଦବ କାଁ ବୋଲୁଁ? ପଇସା ପତର ନାଇଁ ନ ଯେ। ମାହାଲିଆ ଛାଡ଼ି ଦେଇଥା ଏଥର। ହଁ, ହବ, ମାହାଲିଆ ଛାଡ଼ି ଦେଇଥା। ହଁ, ଯିଏ ବି ଆସୁଛ ଭାଇ, ଆର୍ ବାଇକ୍ ଷ୍ଟାଣ୍ଡରେ ବାଇକ୍ ରଖବ, ଆର୍ ସେଫ୍ଟି ଶଙ୍କର ଲାଗି, ଆର୍ ପଇସାକେ ଏଇଟା ନାଇଁ ଭାବ। ବୋଇଲେ ଭାଇ ଆମର ଏଇଟା କାଟୁଛେ ଟିକେଟ୍। ଦେଇଦିଅ। ଆଜି ଟିକେ ଲୋକ କମ୍ ହଉଛନ୍, ଦେଖି ପାରୁଥିବ। ଲୋକ ଟିକେ କମ୍ ଅଛନ୍, ହେଲେ ବି ଆମେ ଏନ୍ଜୟ କରମୁ। ସାଙ୍ଗମାନେ, ଆମେ ଆକ୍ଚୁଆଲି ନାଇଁ ଜାନିଥାଇ ଯେ ଇନେ ମୀନା ବଜାର ପଡ଼ିଛେ ବୋଲି, ଇନକେ ଆଇଲା ପରେ ହିଁ ଆମେ ଜାନିଛୁଁ। ଆଉ ମୀନା ବଜାର ପଡ଼ିଛେ ତ କେତେ ମଜା ମସ୍ତି ହେବା ତମେ ଜାନିପାରୁଥିବ। ଚାଲ, ମୀନା ବଜାର ଆଡ଼େ ଟିକେ ଢୁକି ଯାଉଁ। ଖାଲି ଇନେ ତାମାନେ ଖାଇବାର ଜିନିଷ ନ ସବୁଆଡ଼େ ପୁରା ପଡ଼ିଛେ ଭାଇମାନେ, ଆଇଟମ୍ ବାଇ ଆଇଟମ୍। बहुत तेज हो रहा है, बहुत तेज हो रहा है। ଗାଇଜ୍, ଆମେ ମୀନା ବଜାର ବୁଲଲୁ, ଆର୍ ମୀନା ବଜାରରେ ଟିକେ ଲୋକ କମ୍ ଅଛନ୍ ତ, ବୋଇଲେ ହେଲେ ବି ଭଲ୍ ଲାଗଲା। ସବୁ ଖାଇବାର ଜିନିଷ ଭାଇ ପୁରା ବହୁତଟେ ଆସୁଛେ। ଆର୍ ଯିଏ ଭୁଡ଼କ କାଁ ବୋଲସନ୍, ଯିଏ କାଁ ବୋଲସନ୍ ଯେ। अबे जल्दी बोल, कल सुबह पनवेल निकलना है। କାଁ କହେସନ୍ ଆକ୍ଚୁଆଲି ମତେ ବି ଜଣା ନାଇଁ। ଆର୍ ଯାହାକେ ଭୁକ ଭାଇ ହଉଛେ ପ୍ରବଳ କୁଟବ ଏନ୍ତା ହେଲା। ଆର୍ ଆମେ ମୀନା ବଜାର ଆଡ଼େ ବୁଲନୁ, ଭଲ୍ ଲାଗଲା। ଆର୍ ଇଟା ଏବେ ଯାଉଛୁଁ, ଦେଖ, ଇଟା ହଉଛେ ସେ ଜାଗାଟା। ଇନେ ଏବେ ଚଢ଼ମୁ, ଷ୍ଟାର୍ଟିଂ ହେବା ଏବେ, ଏବେ ଆମର୍ ପାହାଡ଼ ଚଢ଼ବା ଷ୍ଟାର୍ଟିଂ ହେବା। ଭାଇ, ବାକି ମସ୍ତ ଲାଗୁଛେ ଭାଇ। ଆଇବ, ମାଇଣ୍ଡ ପୁରା ଫ୍ରେଶ୍ ହେଇଯିବା ପୁରା। ତାମାନେ ଜାଗାଟା ପୁରା ମସ୍ତ ଜାଗା ହେଲା କିନି। ଯେ ବି ଟିକେ ଡିପ୍ରେସନରେ ରହୁଛ, କାଣା ତାହେ ଭଲ୍ ନା ଲାଗ୍ବା ଇଆଡ଼େ ଭାଇ, ଏନ୍ତା ଜାଗା ମାନକୁ ବୁଲି ଆଇବ ଭାଇ। ମୁଇଁ ଆସିଯାଁ, ଜାନିଯାଁ, ହେଲା କିନି। ଟ୍ରାଏ କରବ ଆସବାର୍ ଲାଗି ଭାଇ। ଜୀବନଟା ଭାଇ କିଛି ନାଇଁ, ଖାଲି ପଇସାରେ ଭାଇ ଶଖ ପୁରା ହେବା ଖାଲି, ହେଲା। ଯଦି ପଇସା କମଉଛ ବୋଇଲେ ଖାଲି ଶଖ ପୁରା ହେବା, ତାମାନେ କିନ୍ ଜିନିଷର କମି ଅଛେ ସେଟା ପୂରବା, ହେଲେ ଖୁସି ନାଇଁ ମିଲେ ଭାଇ, ଖୁସି ନାଇଁ ମିଲେ ପଇସାରେ। ହେଲେ ଏନ୍ଜୟ କରବାର୍ ଲାଗି ଯେନ୍ ମଜା, ସେଟା ଅଲଗା କେହେନେ ନାଇଁ ଭାଇ। मैं तो तेरे को हरामी समझता था, तू तो राम निकला रे, देव मानुस निकला रे। ଇପଟେ ଗୁଟେ ନୂଆ ପାର୍କଟେ ଏବେ ବନା ହେଇଛେ। ଆମକୁ ଟିକେଟ ଦୁଇଟା ମିଲିଗଲା ଆର୍ ଏବେ ଆମେ ଯାଉଛୁ। ମୁଇଁ ତ ପୁରା ଏକ୍ସାଇଟେଡ୍ ଅଛେଁ, କାହା ଲାଗି ମୁଇଁ ଆଜି ପହିଲା ଯିବି ଆମର ଏଇ ଜାଗାକେ ଦେଖି। ଆର୍ ସୁଆଶିଷ ତ ଆସିଛନ୍, ଆଉ ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ବୋଇଲେ ମୁଇଁ ତ ଜାନି ଯାବା ଆଜି ଭାଇ, ସେଲଫି ସୁଲଫା ନେଇକରି ପୁରା ବଲଟୁ ଓ। एहे, रहा नहीं जाता, तड़प ही ऐसी है ना। ପାର୍କ ଭିତରକେ ଏଣ୍ଟ୍ରି କର୍ମା। ଭାଇ, ସବୁ ଗାର୍ଡେନ ତ ବହୁତ ଭଲ୍ ଲାଗଲା, ହେଲା କି ନି? ଆମର ଡମରଗାଁ ସିଦ୍ଧେଶ୍ୱର ବାବାଙ୍କର ତାଙ୍କର ଉଦ୍ୟାନ ବହୁତ ବଢ଼ିଆ ଲାଗଲା। ବାକି ସବୁଠାନୁ ମତେ କାହିଁ ଜିନିଷଟା ଭଲ୍ ଲାଗଲା, ମୁଇଁ ବହୁତ ଆମର ପାର୍କ ଦେଖିଲି, ଆର୍ କେହେନ୍ ପାର୍କରେ ଏନ୍ତା ଜିନିଷଟେ ନା ଦେଖି ପାରିଲି, ଯେନ୍ତା କି ଇ ଜିନିଷ ହେଲା। ଇ ଜିନିଷଟା ଭାଇ ମତେ ବହୁତ ଭଲ୍ ଲାଗଲା। ଏଇଟା ମା ମମତାର ସ୍ନେହର ବନ୍ଧା, ତାର ପୁଅର ଗୁଟେ ଷ୍ଟୋରିଟେ ଏଇଟା, ବହୁତ ଭଲ୍ ଲାଗଲା ଇ ଜିନିଷଟା ସବୁର। ଇ ଜିନିଷଟା ଭାଇ କେହେନ୍ ପାର୍କରେ ଆମେ ନା ଦେଖି ପାରିଲୁ। ବାକି ବହୁତ ଭଲ୍ ଲାଗଲା ଇ ଜିନିଷଟା। ଭାଇମାନେ, ଏ ଦେଖ, ଇଟା କାଁ ବୋଲ ଯେ, ୟୁଜ୍ ମି, ଇଟାକେ ପୁରାପୁରି ଭାବରେ ୟୁଜ୍ କରବ, ଯାହା ପାରବ ୟୁଜ୍ କରବ। ଭାଇମାନେ, ଭିତରେ ବହୁତଟେ ବୁଲାବୁଲି କନୁ। ହ୍ୟାଲୋ ଗାଇଜ୍, ଆମେ ପାର୍କ ଭିତରେ ବହୁତ ସମୟ ଗୁନ୍ଦଲା ଗୁନ୍ଦଲି ହେଲୁ, ଫଟୋ ଫୁଟି ବି ବହୁତଟେ ନେଇ ଯାଇଛୁଁ। ଆର୍ ପଲେଇ ଆଇଲୁ, ଆର୍ ଏବେ ଆମର୍ ବାବାଙ୍କର ପ୍ରସାଦ ଟିକେ ଆମେ ତାମାନେ ଖାଇକିରି ଫେର୍ ଆଗକେ ବଢ଼ମା ବୋଲି ଭାବୁଛୁଁ। ଗାଇଜ୍, ଆମେ ଏବେ ପ୍ରସାଦ ପାଇଲୁ ଆର୍ ବହୁତ ବଢ଼ିଆ ହେଇଛେ। ବହୁତ ଭଲ୍ ଲାଗଲା। ଆର୍ ଭାଇମାନେ, ଶଙ୍କର ଲାଗି କରାହେଇଛେ, ହେଲା କି ନି? ଆର୍ ଯିଏ ବି ଆଇବ ଖାଇକି ଯିବ, ହେନ୍ତା କିଛି ନାଇଁନ। ଆର୍ ଲାଜେ ଲୁଜା ନାଇଁ ହେବ ଭାଇ। ଆର୍ ଖାଇକି ଯିବ, ଭଲ୍ ଲାଗୁଛେ, ହେଲା। ବୋଇଲେ ଆମେ ତ ଏବେ ଖାଇଦେଲୁ। ହଁ, କୁହ, କୁହ, କୁହ। ହଁ, ଗୁଟେ ଜିନିଷଟେ ଦେଖାବି। ହଁ, ହଁ, ହଁ। टूट गया। साला ये दुख काहे खत्म नहीं होता बे? ଏଟା ନାଇଁ, ଅଠା ଦେଇକି ଜଏଣ୍ଟ କରିଦମା। ଏଟା ଗୁଟେ କଥା, ଆମେ ଅଠା ଦେଇକି ଜଏଣ୍ଟ କରିଦସୁଁ। ଆମେ ଗୁଟେ ମହାନ ବ୍ରାଣ୍ଡ ବାଲା ହୋ ଭାଇ, ଆମେ ବି, ହଁ। ବୋଇଲେ ଭାଇ, ଏବେ ଆମେ, ଆମର୍ ପେଟ ପୂଜା ତ ହେଇଗଲା, ଏବେ ଆମେ ଟିକେ ବୁଲମା, ଫିର୍ କିଛି ଫେର୍ ଠୁସମା, ବାହାରମା। ଭିତରକେ ଏଣ୍ଟ୍ରି କନୁ, ଏଇଟା ଗୁଟେ ତାର୍ ମାନେ ମନ୍ଦିରଟେ ଅଛେ, ଶିବ ମନ୍ଦିର। ନେ ଦେଖିପାରୁଥିବ, ଏଇଟା ହଉଛେ କୁଞ୍ଜ ଗୁଡ଼ିଟା, ଏନେ ନାମ ସବୁବେଳେ ଆସି। ଆଉ ଏଟା ହଉଛେ କୁଞ୍ଜ ଗୁଡ଼ିଟା। ଆଉ ଏଟା ଯେନ୍ଟା ଦିଶୁଛେ ପଛରେ ମାଟି ଘର, ଏଟା ହଉଛେ ପୁରୁଣା ତାର୍ ମାନେ ମଠଟା। ଏଟା ଆମେ ଏବେକା ଟୋଟାଲ ମଠ ଭିତରେ ଅଛୁଁ। ଚାଲ, ମୀନା ବଜାର ଆଡ଼େ ଟିକେ ଏନ୍ଜୟ କର୍ମା। ହ୍ୟାଲୋ ଭାଇ, ତୁମା ଆଡ଼େ ବି ନାଇନ, ହେଲା କି ନି? ତମେ ମାନେ ମତେ ପିଡ଼ଲେ ବି ପିଡ଼ବ ପଛେ, ଏଇନା ତୁମା ଆଡ଼େ ଦିନ ଆମର କାଲି ଗୋଟେ କିସ୍ତିଟେ ଅଛି। ହଁ, କିସ୍ତି ଦେଇ ଭାଇ। ଏବେକା ଭିଡ଼ ପୁରା ବହୁତଟେ ହେଲାନ, ଦେଖିପାରୁଥିବ ଗହଳି ପୁରା ବହୁତଟେ ହେଲାନ। ମୋ ନାଁରେ କରିନିଅ, ସେମାନେ ପଇସା ଦେଇଥିଲେ ମତେ। ଏବେକା ଅନ୍ଧାର ହେଲାକେ, ତାର୍ ମାନେ ବେଲ ବୁଡ଼ଲାକେ ଦେଖ, ତାର୍ ମାନେ ଭିଡ଼ କେନ୍ତା ହଉଛନ୍, ବହୁତଟେ ଭିଡ଼ ହଉଛନ୍, ଫୁଲ୍ ଟୁ ଭିଡ଼ ହଉଛନ୍। ଆର୍ ବହୁତ ଦିନ ଭାଇ ମୁଇଁ ବହୁତ ଯାଏସି, ବାକି ତମକୁ ମୁଇଁ କହେସି, ମୋର୍ ସାଙ୍ଗ ଭାଇଟା ଆର୍ ଗୁଟେ ସେ ବି ଆର୍ମି ବୋଲେ ଇଟା କରୁନି, ତାକେ ବି ମୁଇଁ କହେସି। ଆର୍ ସେ ଭାଇ ଗୁଟେ ଅଛନ୍ ବୋଲସି। ଭାଇମାନେ, ଏବେକା ହେନେ ଫଙ୍କସନ୍ ବହୁତ ଷ୍ଟାର୍ଟ ହେବା କହୁଥିଲେ, ଗୀତ ନାଚ, ଆଉ ଆମେ ତ ରହି ନାଇଁ ପାରନୁ। ଓକେ, ଆଇଲେ ଯାହା ଦେଖବାର ଇଚ୍ଛା ଦେଖବେ। यार बस, आज के लिए सिर्फ इतना ही। और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पे जितनी हवस निकालनी है उतनी हवस निकालो, मुझे नहीं पता, बस क्लिक हो जाना चाहिए। अब मैं भी जा रहा हूँ यार, कुछ उखाड़ लें यार, जिंदगी में कुछ कर लें हैं। बाय।